ଜୁହାର, ଜୟ ମା ସମଲେଇ। ଆଶା କରୁଛେଁ ଆପଣମାନେ ସମସ୍ତେ ବହୁତ ଭଲରେ ଥିବେ। ଆଉ ଇଟା ସକାଲ ଟାଇମ୍ ହଉଥିଲା ଫ୍ରେଣ୍ଡସ୍, ଦେଖୁନ୍। ଆଉ ଭିଡିଓକେ ଷ୍ଟାର୍ଟ କରବାର ଆଗରୁ ଆପଣମାନଙ୍କର ଭିତରୁ କେତେ ଲୋକ୍ ମତେ ଯେନ୍ ଚୁଲ୍ହି ମୁଇଁ ନାଇଁ ଆନିଥିଲି କେଁ, ଯେନ୍ ଚୁଇଲ୍ କାଠ ଚୁଲ୍ହା ଯେନ୍ ଆମାଜନ୍ରୁ ମଙ୍ଗେଇଥିଲି, ସେଥିର ଲିଙ୍କ୍ ବହୁତ ଲୋକ୍ ମାଗୁଥିଲେ, ଆଉ ମୁଇଁ ନାଇଁ ଦେଇଥାଇ ବୋଲେ ଟିକେ ଖରାପ ବି ଭାବିଥିଲେ। ତ ମୁଇଁ କିନି ମୋର୍ ଡିସ୍କ୍ରିପ୍ସନ୍ରେ ଦେଇ ଦେଇଛେଁ ଲିଙ୍କ୍, କେତେ ଟଙ୍କା କାଣା ଏ ସବୁ ସେ ଲିଙ୍କ୍କେ ଗଲେ ଜନା ପଡ଼ବା। ତ ସେନୁ ଯାଇକିରି ଆପଣମାନେ ଏଟାକେ ପରଚେସ୍ କରିପାରବେ, ଡିସ୍କ୍ରିପ୍ସନ୍କେ ଚେକ୍ କରି ପକାବେ, ସେନ ମୁଇଁ ଦେଇ ଦେଇଛେଁ। ତ ଏଇଟା ଦେଖୁନ୍, ସକାଲୁ ଉଠିକିରି ଆଉ ଟିକେ ଉକିଆ ଉକିଆ ହେଇଯାଇଥିଲା ନ। ବର୍ଷା ତ ଆଜକା ନାଇଁ ହଉଥି, ବାକି ନା ଫିର୍ ବି ଟିକେ ମାନେ ପୁରା ବର୍ଷା ଯେନ୍ତା ଖରା ଦେସି, ହେନ୍ତା ଖରା ବି ନାଇଁ ଦଉଥି। ଆଉ ବହୁତ ଦିନୁ ଭାବୁଥିଲି ମୁଇଁ ଚଉଲ୍ ଯଦି ଟିକେ ଆନତେ ବେଲେ ପିସାନ୍ ଟିକେ ପିସାତି କହିକିରି, ହେଲେ ଇ ଖରା ପାଗ୍, ବର୍ଷା ପାଗ୍ ଇଟା କିନି ମହା ମାନେ କାଣା କହେମି ଆଉ, କେତେବେଲେ ମନ୍ କଲେ ଖରା କରିଦଉଛେ, କେତେବେଲେ ମନ୍ କରବା ବେଲେ ବର୍ଷା ହେଇଯାଉଛେ, ଯେନ୍ଥିର୍ ଲାଗି କି ମୁଇଁ ଆଉ ସେଟା କରି ନାଇଁ ପାରବାର୍। ଆଉ ଘରର୍ ଯେନ୍ ଉଷନା, ସରି, ଉଷନା ନାଇଁ, ଘରର୍ ଯେନ୍ ଅରୁଆ ଚାଉଲ୍ ନାଇଁ ଥିଲା କେଁ, ସେଟା କିନି ବହୁତ ଟିକେ ମାନେ କାଣା କହେମି ଆଉ ଗୁଢ଼ି ବାଏଲ୍ କେତନି କେତେ ଥିସି ସେଥି, ମାନେ ମତେ ସେଟା ଧୁଇବାର୍କେ ହିଁ ଘଣ୍ଟେ 1.5 ଘଣ୍ଟା ଲାଗିଯିବା। ତ ହେଥିର୍ ଲାଗି ବୋଲିକିରି ମତେ ଟିକେ ମନ୍କେ ନାଇଁ ଆଏବାର୍ ସେଟା ଧୁଇବାର୍ ଲାଗି। ଆଉ ଇଟା ରାସନ୍ ଯେନ୍ ଦେସି, ମାନେ ଆମକୁ ଯେନ୍ ସୋସାଇଟି ଥି, ଆଉ ଅରୁଆ ଚାଉଲ୍ ସେଥିରେ କିଛି କିଛି ନାଇଁ ଥାଏ, ବିନା କିଛି ଗୁଢ଼ି ଥି ତୁମେ ଖାଲି ଧୁଇଦେଲେ, ମାନେ ବିନା କିଛି ଢଲେଇ ଢୁଲା କରି ବି ଧୁଇକିରି ଶୁଖେଇଦେବ ବୋଲେ ହେସି। ତ ମୁଇଁ ହେଥିର୍ ଲାଗି ଟାକିଛେଁ, ସେ ଚାଉଲ୍ ଆନବି ଆଉ ମୁଇଁ ଧୁଇମି ବୋଲିକରି। ମୋର୍ ଶାଶୁ ମା ତେତେବେଲେ ଖେନ୍କି କେତେ ଥର କହେତେନ କି ଯାରେ ଚାଉଲ୍ ଆନବୁ, ଯାରେ, ଯାରେ ବୋଲି। ଆଉ ହେଇ ଗୁଟେ ଜିନିଷ୍ ଲାଗି କେତେ ଗାଲି ଖାଏତେ ବି, ଇ ଗାଏଲ୍ ଦେସନ୍। ତ ଯେତେବେଲେ ଦେଖିଲେ ଖାଲି ଚାଉଲ୍ ଆନବୁ, ଚାଉଲ୍ ଆନବୁ କୁରସୁସୁ କହେସନ୍, ଆମେ ଆନମୁ ନ, ଆମର୍ ଯେତେବେଲେ ମନ୍ ଲାଗ୍ବା ବୋଲସନ୍। ତ ହେନ୍ତା। ଆଉ ସଭେ ପଚରଉଥିଲେ, ଦିଦି କେତେ ମନ୍ ଥିଲା, କେତେ ମନ୍ ଥିଲା? ହେନ୍ତା ତ ମୁଇଁ ବତେଇଥିଲି ଆପଣମାନଙ୍କୁ କେତେ ମନ୍ ଥିଲା ଯେ ବୋଲି। ବାକି କେତେ ଲୋକ୍ ଦେଖସନ୍, କେତେ ଲୋକ୍ ନାଇଁ ବି ଦେଖନ୍, ଆଉ ବି ପଚରାସନ୍ ଫିର୍ କି ଦିଦି କେତେ ମାସ୍ ହେଲାନ ଇଟା ବୋଲିକରି। ତ ଇଟା 6 ମାସ୍ କମ୍ପ୍ଲିଟ୍ ହେବା ଏଥର, 7-8 ତାରିଖ କି ମୋର୍ କମ୍ପ୍ଲିଟ୍ ହେସି ମାସ୍, ମାନେ ଲାଷ୍ଟ ପିରିୟଡ଼ ଡେଟ୍ଟା ମୋର୍ ହେଇଟା ଥିଲା କିନି, ବୋଲେ ହେଇଥିରେ ମୁଇଁ ଏକା ହିସାବ୍ କରସି। ଆଉ ହପ୍ତା ଯଦି କହେବାର୍କେ ଯିମି ବେଲେ ହପ୍ତା ଇଟା 24 ହପ୍ତା ହେଲା, 24 କି 25 ହପ୍ତା ହେନ୍ତା ହେଲାନ। ତ ଡକ୍ଟର ପାଖ୍କେ ଆମେ ଯାଇଥିଲୁ। ଭିଡିଓଟା ଟିକେ ଲେଟ୍ରେ ଯାଉଛେ, ଟିକେ କାଣା ବନେ ଟିକେ ଲେଟ୍ରେ ଯାଉଛେ, ହେଥିର୍ଲାଗି ମୁଇଁ ଆପଣମାନଙ୍କୁ ମାନେ ସବୁ ଜିନିଷ୍ ବତାମି କହିକିରି ନାଇଁ ବତେଇ ପାରିନ। ଆଉ ପଛେ ଭିଡିଓ ଦେଖିବେ, ଫିର୍ କହେବେ, ଦିଦି ହେତ୍କି ଦିନୁ ଗଲନ ଆଉ ଇହାଦେ ଭିଡିଓ ଦଉଛ ବୋଲିକରି। ମତେ ବହୁତ ଲୋକ୍ କହେସନ୍, ଦିଦି ତମେ କିନି ନାଇଟି ପିନ୍ଧସ ବେଲେ ଟିକେ ବି ଭଲ୍ ନାଇଁ ଦିସ, ଶାଢ଼ୀ ପିନ୍ଧସ ବେଲେ ବହୁତ ଭଲ୍ ଦିଖସ କହିକିରି। ତ ହେଥିର୍ଲାଗି ମୁଇଁ ଏଥର ଶାଢ଼ୀ ପିନ୍ଧୁଛେଁ। ଇଟା ରାତି ଖାଲି ଟିକେ ପାଲ୍ଟି ଦେସି, ଶୁଇଲା ଟାଇମ୍ରେ ଟିକେ ଗରଗଞ୍ଜ ଲାଗ୍ସି। ଆଗରୁ ନାଇଁ ଲାଗୁଥି, ଏଥର ଅଭ୍ୟାସ ହେଇଗଲାନ ନା ନାଇଟି ପିନ୍ଧବାର୍, ତ ହେଥିର୍ଲାଗି ଟିକେ ଲାଗ୍ସି। ଆଉ ସଭେ କହେବେ, ଦିଦି ଏତ୍କି ଲେଟ୍ରେ ଭିଡିଓ ଦେଲ ବୋଲିକରି। ତ ଦେଖ, ଇହାଦେ ମୁଇଁ ଅସଜିଆ ମନୁଷ୍ ଏ କହୁ, ମତେ କେତେବେଲେ ଭଲ୍ ଲାଗ୍ବା, କେତେବେଲେ ନାଇଁ ବି ଲାଗେ। ଆଉ ଦିନ୍ ଦୁଇପହରେ କାଣା ହେସି ନା, ଖାଇ ପିଇ ସାର୍ବ କି କିନି ଟିକେ ଥକା ଥକା ଲାଗ୍ବା, ଝୁମରା ଝୁମରା ବି ଲାଗ୍ସି ଏନ୍ତା ଟାଇମ୍ ଥି। ସୋଚ୍ ଟାଇମ୍ ଥି ବି ଲାଗ୍ସି, ଏନ୍ତା ଟାଇମ୍ ଥି ଆଉ ଟିକେ ବେଶୀ ଲାଗ୍ସି। ତ ହେଥିର୍ଲାଗି ମୁଇଁ ଆଉ ସେ ଆଘର୍ ବାଗିର୍ କରି ନାଇଁ ପାରବାର୍, ମାନେ ଟାଇମ୍କେ ଟାଇମ୍ କରବି ବୋଲି ତ ଚେଷ୍ଟା ତ କରସି ବହୁତ୍ଟେ, ବାକି କରି ନାଇଁ ପାରେ। ତ ହେଥିର୍ଲାଗି କିନି ଆପଣମାନଙ୍କୁ ମୋର୍ ଗୁଟେ ରିକ୍ୱେଷ୍ଟ ଆଏ କି ମୁଇଁ ଦିନ ଭରିଆ ଥି ଯେତେବେଲେ ବି ଭିଡିଓ ଗୁଟେ ଦେମି, ଆପଣମାନଙ୍କୁ ଇଚ୍ଛା ହେବା ଦେଖବେ, ଆପଣମାନଙ୍କରନୁ ଟାଇମ୍ ଥିବା, ଟାଇମ୍ ଟିକେ ମିକେ ବହରେଇ କରି ଯଦି ଦେଖବେ, ଯେନ୍ ମାନେ ଦେଖସନ୍ ରେଗୁଲାର, ସେମାନେ ତ ଦେଖବେ ନ, ଯେନ୍ତା କଲେ ବି, ତାହାକୁ ନାଇଁ ଦେଖିଲେ ଭଲ୍ ନାଇଁ ଲାଗେ। ତ ଦିନ ଭରିଆ ଥି ମୁଇଁ ଯେତେବେଲେ ବି 5 ବଜେ, 6 ବଜେ ଯେତେବେଲେ ବି ଦେମି ଭିଡିଓ, ଆଉ ହେନ୍ତା ଟାଇମ୍କେ ଟାଇମ୍ ଦେ ବୋଇଲେ ନାଇଁ ପାରବାର୍ ମୁଇଁ। ନା ରେ, ମୋର୍ ଗୋଡ଼ ଘୁସୁ ଘୁସୁ କରିଦଉଛେ। ଦେ ବେଟା, ଘୁସୁ ଘୁସୁ କରିଦେ ତ ନ। ଇବା ପଲେଇ ଗଲୁ କେଁ? ଦେ ଆ କରିଦେ। କେନ୍ତା କରିଦଉଥିଲୁ? ଓହୋ, ତେଲ୍ ଆନି ଯାଇଛୁ। ହଁ, ହଁ, ତେଲ୍ ଆନ୍। ହଁ, ଆନ୍ ରେ ମୋର୍ ଧନ ରେ, କେତେ କାମ କରି ଜାନଲାନ ଗା ଆମର୍ ନିନି। ହଁ, ତେଲ୍ ଆନି ଯାଇଛୁ ରେ, ଘୁସୁ ଘୁସୁ କରିଦେବା ରେ ମୋ ବେଟା। ନା ବେଟା। ହଁ ତ। ତେତୁ ଟିକେ ଦେବି କେଁ, ବହରେ ଦେବି କେଁ? ହଁ, ଏଇ ରେ ମୋର୍ ଧନ। ହଁ, ଜାଙ୍କି ଦେ ବେଟା ଟିକେ, ଚିଅଉଛେ ଗୋଡ଼ ମାନେ। ହଁ ରେ, ହଁ। ହଁ? ହଁ, ଖୋଲି ଦେବି କେଁ? ଓହୋ, ହାତେ ବି ରଗଡ଼ି ଦେବୁ? ହଁ ବେଟା, ହାତେ ରଗଡ଼ି ଦେ। ହଁ, ଇ ଗୁଟି। ହଁ, ଦେ। ହଁ ରେ, ମୋର୍ ସୁନା, ମୋର୍ ରାନୀ। କେତେ ତ ଦେଖିଲେ ଆମର୍ କ୍ରିଷ୍ଣା କେତେ ଏଥର ଜାନଲାନ। ସତ୍ କହେସନ୍ କି ଝି ଗୁଟେ ଥିଲେ ଯେତ୍କି ଶୋକ୍ କରବା ଯେ ନା, ହେତ୍କି ଆଉ କେହି ବି ନାଇଁ କରିପାରନ୍। ଯେତେଟା ପୁଅ ଜନମ୍ କର, ବାକି ହେତ୍କି ଶୋକ୍ କେବେ ବି ପାଇ ନା ପାର, ଯେତ୍କି ଝିଟା ଶୋକ୍ କରବା। ଆଉ କହେସନ୍ ନାଇଁ କେଁ, ଝିଅର୍ ମା ରାନୀ କହିକିରି ବୁଢ଼ୀର୍ ବେଲେ ବୁହେ ପାନି। ତ ହେନ୍ତା ଝି ଯେତେ ଦିନ୍ ତକ୍ ଘରେ ଥିବା ନା, ମା'କେ କିଛି କରବାର୍ କେ ନାଇଁ ପଡ଼େ। ବାକି ଆଘେ ଟିକେ ବେଶୀ ହଉଥିଲା ହେଟା, ଇଥର ଟିକେ କମ୍ ହେସି। କାଁଜେ କହୁନ୍, ଆଘ ଆମେ ମାନେ ତ ଯେତେବେଲେ ମୋର୍ ମା ଘରେ ଥିଲି ମୁଇଁ ନା, ମୋର୍ ମା'କେ କିଛି କରବାର୍ କେ ନାଇଁ ଦଉଥି। ବାକି ଆଜ୍ କାଲ୍ ନା, ଆଉ ହେ ଟାଇମ୍ରେ ମା ବାପା ମାନେ ବି କିନି, ମାନେ ଛୁଆମାନେ ହଁ କାମ୍ ଶିଖ୍ବେ କହିକିରି କାମ୍ କେ କରି କହୁଥାନ୍। ବାକି ଏଥର ଆଜ୍ କାଲ୍ ମା ବାପା ଟିକେ ଅଲଗା। ଆଜ୍ କାଲ୍ ମା ବାପା ଭାବୁଛନ୍ ମୋର୍ ଛୁଆ ଏଖେନ୍ ତାର୍ ପଢ଼ବାର୍ ଲେଖବାର୍ ଟାଇମ୍ ଏ, ତାର୍ ମାନେ କି ଖେଲବାର୍ କୁଦବାର୍ ଟାଇମ୍ ଏ, ମୋର୍ ଛୁଆକେ ମୁଇଁ କିଛି କାମ୍ ନାଇଁ କରାଏଁ ବୋଲିକରି। ଆଉ ସେ ଟାଇମ୍ରେ ହେନ୍ତା ନାଇଁ, ସେ ଟାଇମ୍ରେ ତାର୍ ଶାଶ୍ ଘର୍ ଯିବା, ଘରୁ ଶିଖିଥିବା ବେଲେ ତ କହନ୍, ଆଉ ହେଥିଲାଗି ସବୁ କାମ୍ ଶିଖାନ୍। ତ ହେନ୍ତା। ଆଉ ସତ୍ କହେବାର୍ କେ ଗଲେ ମୋର୍ ବି ଇଚ୍ଛା ନାଇଁ ଥି ପଢ଼ବାର୍, ମୁଇଁ ଖାଲି କାମ୍ ବୁତା କରବାର୍ ଇଚ୍ଛା ଥିଲା। ତ ମୁଇଁ ବି ହେଥିଲାଗି ପାଠ୍ ସାଠ୍ କିଛି ନାଇଁ ପଢ଼ଲି, ଆପଣମାନେ ତ ଦେଖୁଛନ୍। ଆଉ ପାଠ୍ ସାଠ୍ ନାଇଁ ପଢ଼ିକିରି ବି ଆପଣମାନେ ମତେ ଏତ୍କି ଲୋକ୍ ଚିହ୍ନଲେ ୟୁଟ୍ୟୁବ୍ଟେ କଲି ବୋଲିକରି, ନାଇଁ ହେଲେ ମତେ ଆଉ କେନ କିଏ ଚିହ୍ନତା କି? କେନ୍କେ ଗଲେ ବି ଏଥର ସଭେ କହେସନ୍, "ଦିଦି, ତମେ ତନୁଜା ଦିଦି ଅ କାଁଜେ?" କହିକିରି। ତ ହେତ୍କିଟା ମୋର୍ ଲାଗି ବହୁତ୍ ଏ। ମାନେ ପାଠ୍ ନାଇଁ ପଢ଼ିଛେ କାଁ ହେଲା, ବାକି ପହେଚାନ୍ ମୁଇଁ ବଢ଼ିଆ ସେ ୟୁଟ୍ୟୁବ୍ ଦ୍ୱାରା ବନେଇ ପାରିଛେଁ। ଆଉ ଆପଣମାନଙ୍କର୍ ଭଲ୍ ପାଇବାର୍ ବି ବହୁତ୍ ସାରା ପାଇଛେଁ। ତ ହେଇଟା ଖୁସି ଲାଗ୍ସି ମତେ। ତ ଇଟା ରାତିର୍ ଭିଡିଓ ଥିଲା ଦେଖୁନ୍, ଆଉ ଦିନ୍ ବେଲେ ମୁଇଁ ହେଟା ସବୁ ବୁତା କାମ୍ ସାରିକିରି ଆଉ କିଛି ବି ନାଇଁ କରିନ। ତ ଇଟା ରାତିର୍ ଭିଡିଓ ଥିଲା, ଇନ ମୁଇଁ ଛତି ରାନ୍ଧୁଥିଲି। ଆଉ ଇଟା କିନି ସେ ପ୍ୟାକେଟ୍ ବାଲା ନାଇଁ ଥିସି କେଁ ମସରୁମ୍, ସେଟା। ତ ମହାରାଜ କହିଲେ, "ମତେ ତରକାରୀ ନାଇଁ କରବ, ଖାଲି ଭଜା କରବ।" ଦିନେ ପୁଆଲ୍ ଛତି ଆନିଥିଲି, ବାକି ସେଟା ଟିକେ ବି ଭଲ୍ ନାଇଁ ଲାଗୁଥାଇ, ମାନେ ଟିକେ ତାହାକୁ ପସନ୍ଦ ନାଇଁ ହେଲା। ମତେ ତ ଭଲ୍ ଲାଗଲା, ତାହାକୁ ମନ୍କି ନାଇଁ ହେଲା। ତ ସେ କହିଲେ କି ଭଜା କରବ ଆଉ ତରକାରୀ ନାଇଁ କରବ ବୋଲି। ହେଥିଲାଗି ମୁଇଁ କିନି ଇଟା ଭଜା କରୁଛେଁ। ମତେ ଜଣେ କହୁଥିଲେ, "ପୁଆଲ୍ ଛତି ତୁମକୁ ପସନ୍ଦ ନାଇଁ ଲାଗେ, ତୁମେ ମୂର୍ଖଟିଏ ହେନ୍ତା ତ" କହିକିରି। ତ କେନ୍ତା କର୍ମା କହୁନ୍, ଆଉ ଯାହାର ଯେନ୍ତା ପସନ୍ଦ ନାଇଁ କେଁ। ଯେନ୍ଟା ମତେ ଭଲ୍ ଲାଗ୍ସି, ଭଲ୍ ଲାଗ୍ସି କହେସିଁ, ଯେନ୍ଟା ନାଇଁ ଲାଗେ, ନାଇଁ ଲାଗେ, ସେଟା ମୁରୁଖ୍ ହେଇଥାଏ କି କିଛି ବି ହେଇଥାଏ। ତ ଇଟା ଦେଖୁନ୍, ଭଜା କଲି, ଅଗବା ଥିପେ ବାଗିର୍ ହେଲା, କଢ଼େଇଥି ଲଟକି ଗଲା। ଇଟା ଦାଏଲ୍ ଏ, ରାତି ଟାଇମ୍ ଥିଲା, ସବୁ ରାନ୍ଧି ବାଢ଼ି ସାରିକିରି ଇଟା ନେକ୍ସଟ ଡେର ଭିଡିଓ ଥିଲା ଇଟା। ଆମେ ଆଜକା ହସ୍ପିଟାଲ ଯିବାର ଥିଲା ବରଗଡ଼କେ। ଆଉ ଉଠଲି, ଡକ୍ଟର ତ 1 ବଜକେ ଆସବାର ଥିଲା, ମାନେ ଏନୋମେଲି ସ୍କାନ୍ କରାହେବା ଆଜକା। ତ 5.5 ମାସେ ଯେନ୍ କରସନ୍ ଯେ, ଗଲା ଥର ହିଁ କରିଥିତି, ବାକି ନା ଗଲା ଥର କାଣା ଗୁଟେ ପ୍ରୋବ୍ଲେମ୍ ହେଲା, ଯେନ୍ଥିର୍ ମୁଇଁ ଆଉ କରି ନାଇଁ ପାରିଲି, ଲେଟ୍ ହେଇଗଲା, ଆମେ ପଲେଇ ଆସ୍ଲୁ। ତ ଇଥର ଡକ୍ଟର କହିଥିଲେ କି ପୁରା ମାସେ କମ୍ପ୍ଲିଟ୍ ହେଇକି ନାଇଁ ଦେବୁ, ତାର୍ ଆଗରୁ ଆଏବୁ। କାଁଜେ ବେଲେ ପୁରା ମାସେ କମ୍ପ୍ଲିଟ୍ ହେଇଯିବା ବେଲେ ତାହାର ସେ ଟାଇମ୍ଟା ପଲେଇ ଯିବା। ଇଟାର ଗୁଟେ ଟାଇମ୍ ଥିସି କି ଏତ୍କି ଟାଇମ୍ରେ ଇ ଜିନିଷ୍ଟା କରବାର୍ କଥା ବୋଲିକରି। ତ ହେଥିର୍ ଲାଗି କିନି ମୁଇଁ ଇଟା ଆଜକା ଯାଉଛୁଁ, ତ ସୁସ୍ତା ଯାଉଛୁଁ। ଆଉ 1 ବଜେ ତ ଡକ୍ଟର ଆସ୍ବେ, ଆମେ ଇନୁ 10 ବଜେ ବାହାରଲେ ବି ଆରାମସେ ଘଣ୍ଟେ 1.5 ଘଣ୍ଟା ଲାଗ୍ସି ଆମର୍ ଇନୁ ପହଞ୍ଚିବାର୍କେ ବରଗଡ଼। ତ ହେ ହିସାବରେ ଆମେ ବାହାରମୁ। ତ ଯିବାର ଆଗରୁ ମୁଇଁ ଭାବଲି ନାସ୍ତା ନୁସ୍ତି ବନେଇ ଦେସି, ଖରି କୁରା କରି ଯିମୁ, ହେନ ଫେର୍ ବାଟେ ଘାଟେ କେତେ ଖାଏବ। କ୍ରିଷ୍ଣା ଲାଗି ଗୁରସ୍ ବିସ୍କୁଟ୍ ଟିକେ ଧରିଛେଁ, ବାଟେ ଘାଟେ ସେ କିନି କିଛି ବି ନାଇଁ ଖାଏ, ଖାଲି କୁରକୁରେ, ଆଲୁ ଚିପ୍ସ ଇଟା ମାନେ ମନ୍ କରସି ଖାଏବାର୍କେ। ତ ମୁଇଁ ତାର୍ ଲାଗି ଗୁରସ୍ ବିସ୍କୁଟ୍ ଧରିଛେଁ। ଆଉ ଦୁଇପହରେ ଯେନ୍ ଭାତ୍ ତୁନ୍ ବି ଖାଏବ ନା, ସେଟା ବି ତାର୍ ମନ୍କେ ନା ଆସେ କେନ୍ସି ହୋଟେଲରଟା। ତ ହେଥିର୍ ଲାଗି ମୁଇଁ ତାର୍ ଲାଗି ଧରି ଧୁରା କରି ଯିସିଁ। ଇଟା ଦେଖୁନ୍, ଆଉ କାର୍ଟେ ଆମେ ରିଜର୍ଭ କରିଥିଲୁ। ମତେ କିନି ମୋର୍ ଫେସବୁକ୍ କି ଇନଷ୍ଟା ଥି ଗୁଟେ ଜଣେ ପଚରଉଥିଲେ, କାର୍ ଘିନ୍ଲ କେଁ, ଗାଡ଼ି ଘିନ୍ଲ କେଁ ବୋଲିକରି। ତ ହେତ୍କି ତ ଶକ୍ତି ଇହାଦେ ନାଇଁନ ଗାଡ଼ିଟେ ଘିନ୍ବାର୍। ସେ ଟାଇମ୍‌ରେ ଘିନିଥିଲେ ଘିନି ପକେଇଥିତି, ମାନେ ଯେତେବେଲେ ଷ୍ଟାର୍ଟ କଲି ନା ୟୁଟ୍ୟୁବ୍, ହେ ଟାଇମ୍‌ରେ ଘିନିଥିତି, ଘର୍ ଦୁଆର୍ ଯଦି ନାଇଁ ବନେଇଥିତି, ପଇସା ପତର୍ ଯଦି ନାଇଁ ରଖିଥିତି କିନି ବୋଲେ କାର୍ ଆରାମସେ ଘିନି ପକେଇଥିତି। ବାକି ହେ ଟାଇମ୍‌ରେ ମୋର୍ ଇଚ୍ଛା ଥିଲା, ମହାରାଜକେ ବି କହେଲି, ତ ମହାରାଜ ହେ ଟାଇମ୍‌ରେ କାଁ କର୍ମା କାର୍ ଘିନିକିରି ବଏଲେ, ହାତୀ ପୋଷଲା ବାଗିର୍ ବଏଲେ, ଆଉ କିନି ନାଇଁ ଘିନୁ ବଏଲେ। ନାଇଁ ତ କିନି ମୋର୍ ବହୁତ ଇଚ୍ଛା ଥିଲା କାର୍‌ଟେ ଘିନ୍ମା କହିକିରି। ହେନ୍ତା ବଏଲେ ବେଲକେ ମୁଇଁ ଆଉ ଧ୍ୟାନ୍ ନାଇଁ ଦେଲିନ। ଆଉ ସବୁ ପଇସା ଆମେ ଘର୍ ଆଉ ରଖବାର୍‌ଟା ରଖିଦେଲୁଁ। ତ ହେନ୍ତା କଥା ଏ ବେଲେ କିନି ମତେ ଜଣେ ପଚରାଲେ ବେଲେ କହିଦଉଛେଁ। ଆମେ ରିଜର୍ଭରେ ଯାଏସୁଁ। ଆଉ ଇଟା କିଶୋରୀ ନର୍ସିଂ ହୋମ୍ ପହଞ୍ଚିଲୁଁ ଦେଖୁନ୍। ଆମର୍ ଇନୁ ରିଜର୍ଭ ସେ କିନି 1700-1800, କେନ୍ଟା କେନ୍ତା 2200 ହେନ୍ତା ବି ନେସନ୍। ତ ଇଟା ଦେଖୁନ୍, ମୋର୍ ସବସ୍କ୍ରାଇବର୍ ସାଙ୍ଗେ ଭେଟ୍ ହେଲି ମୁଇଁ। ଆଉ ଦୁହି ମା ଝିଆନ୍ ଇଟା ବହୁତ ବଢ଼ିଆ ଥିଲେ, ବହୁତ ବଢ଼ିଆ କଥାବାର୍ତ୍ତା ଲାଗଲେ, ଆଉ ବହୁତ୍ ଭଲ୍ ଲାଗଲା ତାକର୍ ସାଙ୍ଗେ ଭେଟ୍ ହେଇକରି। ଆଉ କିନି ଆଉ ବି ବହୁତ ଲୋକର୍ ସାଙ୍ଗେ ଭେଟ୍ ହେଲି, ବାକି ଯିଏ ମତେ କହେସି ନା ଭିଡ଼ିଓ କରବାର୍ ଲାଗି, ଫଟୋ ଘିଚବାର୍ ଲାଗି, ମୁଇଁ ତାକର୍‌ଟା ହିଁ କରସି, ବାକି ଲୋକର୍‌ଟା ନାଇଁ କରେ। ତ thank you ଏତ୍କି ସାରା ଭଲ୍ ପାଇବାର୍ ଲାଗି। ବହୁତ ଖୁସ୍ ଲାଗଲା ଭେଟ୍ ହେଇକରି ତାକର୍ ସାଙ୍ଗେ। ଆଉ ଏ ଭିଡ଼ିଓକେ ବି ମୁଇଁ ନା ଇନ ଏଣ୍ଡ କରୁଛେଁ, ଦେଖା ହେମା ନେକ୍ସଟ ଭିଡ଼ିଓରେ, ରଖୁଛେଁ, ଟାଟା।